ଦୁନିଆତି ଗରିବ ଲୋକର କେନ୍ସି ଜାଗାରେ ସ୍ଥାନ ନାହିଁ। ଆରୁ ଯେକୌଣସି ସ୍ଥାନରେ ଦେଖ, ଗରିବ ଲୋକକେ ବହୁତ ଦୁଃଖ ଭୋଗବାର ପଡ଼୍ସି। ତ ଆଜି ଆମେ ଯେନ୍ ଦୁଃଖ ଭୋଗୁଛୁଁ, ଆଜି ଯେନ୍ଥିର୍ ଲାଗି ଆମେ ଆନ୍ଧ୍ରା ଯାଉଛୁଁ, ଆକ୍ଚୁଆଲି କରବା ଲୋକ କରସି, ପେଟର ଲାଗି ମଣିଷ ଦୁନିଆତି ସବୁ କର୍ମ କରବାକେ ପଡ଼୍ସି। କାଁ କର୍ମୁ ଆରୁ, ଆମର ତ ଭାଗ୍ୟର କଥା। ଚାଲ, ଚାଲ ବାପା, ଚାଲ ଯିମା, ଆମେ ଆନ୍ଧ୍ରା ଯାଉଁ। ହଁ ଦେଖ, ଏ ବସ୍ ଯାଉଛି ଯେ ପଚରା ଦେଖ ନି କେଁ? ନାଇଁ, ନାଇଁ, ବସ୍ ଆସବା ନା କା, ରହ, ହରବର ହେଲେ ହେବା କା? ଆରେ ପଲୁଛେ ଯେ ଗୋ, କେବେ ତ ନି ଗଲାର ଆମେ ଆନ୍ଧ୍ରା ଯେ, ଇ ବସ୍ ଫାଷ୍ଟ କରି ଯେ। କାଁ କର୍ମା ଆରୁ, ମୋର ଏତେ ସୁନ୍ଦର ସୁନା ପିଲା ମାନକେ ଆଜି ନେଇ କରି ଆନ୍ଧ୍ରା ଯିବାର ପଡୁଛେ। ଯଦି ମହାଜନ ଘରର ପିଲା ହେତେ ଇମାନେ କେତେ ସୁନ୍ଦର ବଡ଼ ସ୍କୁଲ ମନ୍ଥି ଯାଇକରି ପାଠ ପଢ଼ତେ। ବାକି କାଁ କର୍ମା ଆରୁ, ଆମର ତ କର୍ମର କଥା, ଆମେ ତ ହେନ୍ତା ଗରିବ ଘରେ ଜନମ ହେଇଛୁ। ଚାଲ, ଯିମା। ମୋର ଇ ସୁନ୍ଦର ସୁନ୍ଦର ପିଲା ଟୁକେଲ କେନୁ ଯେ ମା ଖରା ନେ କଲିଆ ହେଇଯିବେ ନା। କାଁ କରବୁ ଆରୁ, ପେଟର ଲାଗି ଯିବାକେ ହିଁ ପଡ଼ବା, ଆମର ତ ସେଟା କର୍ମର କଥା ଏ। ନେ, ତାର ବଡୁ ଘରେ ଡାକି ଦିଛନ୍ ଗୋ ଛୁଆ ଦୁଇଟାକେ। କାହିଁ ରେ, ଦୁନିଆତି କେନ୍ ଧେଇ ବେଟା କାହାର ପିଲା ଛୁଆକେ ରଖ୍ସି କେଁ? ତ ଆମର ଦାଦା ସାଙ୍ଗେ ଟିକେ କଥା ହେଇଦଉଁ, ଗଲା ବେଲେ ଭେଟି କରି ଯିମା। ହଁ ଗୋ, ହଁ। ଦାଦା, ନମସ୍କାର। ନମସ୍କାର, ନମସ୍କାର। ଇଟା ଆନ୍ଧ୍ରା ଯାଉଛୁ ଦାଦା। ଇ ବୁଆ, ଆନ୍ଧ୍ରା ଯାଉଛୁ? ହଏ। ଇ ସବୁକେ, ତୋର ପରିବାରକେ ସବକେ ନେଇକରି ଯାଉଛୁ ନେ? ସବୁ ଯାଉଛୁ ନା, ଆର୍ କାଁ କରମୁ ଦାଦା, କାହାର ନାଇଁ ହେଲେ ଛାଡ଼ମୁ ପିଲା ଛୁଆ ମାନକେ? ବାহ, କେତେ ଦୁଃଖର କଥା। ଦେଖ ତ, ଇଥିର୍ ଲାଗି ବାବୁ, ତମମାନକେ ମଦ ନି ପିଅ, ନି ପିଅ ବୋଇଲେ କି ଦେଶ, କେତେ ଦୁଃଖ। ଏବେ ଦେଖ, ସବୁ ପଇସା ପତ୍ର ସରିଗଲା। କାଏଁ ସେ ଦାଦା, ମୁଇଁ ଯିବାରଟା ମକେ ନାଇଁ ବାଧବାର୍, ମୁଇଁ ଯେନ୍ ଛୋଟ ମୋର୍ ଛୁଆ ଦୁଇଟାକେ ନଉଛେଁ, ମକେ ଇଟା ସବୁବେଲେ ବାଧି ଯାସି ଯେ ଏତେ ସୁନ୍ଦର ପିଲାମାନେ, ଯଦି ସେମାନେ ଯଦି ମହାଜନ ଘରେ ଜନମ ହେଇଥିତେ, କେତେ ସୁନ୍ଦର ଷ୍ଟାଟସ ସ୍କୁଲରେ ପଢି ପାରିଥିତେ, କିନ୍ତୁ ମୋର୍ ଭଳିଆ ଜଣେ ଗରିବ ଲୋକର ଘରେ ଜନ୍ମ ହେବାର ଲାଗି ଆଜି ଛୋଟଟା ଛୁଆକେ ଆନ୍ଧ୍ରା ନେଇ କରି ଯାଉଛେଁ। ଯେ ଦାଦା, ଘର ବାଟ ଟିକେ ଦେଖୁଥିବ। ଯେ ଶୁଣ, ଶୁଣ, ଯେ ତମେ ଦେଖ, ତମେ ତ ଆନ୍ଧ୍ରା ଯାଉଛ, ଯାଉଛ, ହେଲେ ଏ ପିଲା ଛୁଆ ମାନକେ ନେଇ ଯାଅ ବାବୁ। ଆର୍ କାଏଁ ସେ କର୍ମୁ? ନାଇଁ ବାବୁ, ଏମାନକେ ଛାଡ଼ି ଦିଅ। ଦେଖ, ଛୁଆ ପିଲାମାନଙ୍କର ଲାଗି ଆମର ଓଡ଼ିଶା ସରକାର ସେମାନଙ୍କର ଲାଗି ହଷ୍ଟେଲ ଗୋଟେ ଖୋଲି ଦେଇଛନ୍। ସେ ହଷ୍ଟେଲରେ ପିଲା ଛୁଆ ମାନକେ ଯେ ହେ ଦାଦା। ହଁ। ଛୁଆ ମାନକେ ପାଠ ପଢ଼ବାର ସିନା ହଷ୍ଟେଲରେ ବ୍ୟବସ୍ଥା ଅଛେ, ହଁ। ଏମାନର ଖାବାର ପିଇବାର ବ୍ୟବସ୍ଥା, ରହବାର ବ୍ୟବସ୍ଥା କେନ ରହବେ? ସବୁ ଏବେ ଇ ଦିଆନପଡ଼ା ଏକା ସ୍କୁଲ ଅଛେ। ଯେନ୍ ମାନେ ଆନ୍ଧ୍ରା ଯିବେ, ସେମାନଙ୍କର ପିଲା ଛୁଆ ମାନକେ ଇନେ ଛାଡ଼ି କରି ଯିବେ। ତାକର ଲାଗି ଖାଇବା ପିଇବା ଠାରୁ, କପଡ଼ା ଲତା ଠାରୁ ସବୁ କିଛି ବ୍ୟବସ୍ଥା ଅଛେ। ବେଲେ ପିଲା ଛୁଆ ମାନଙ୍କର ଲାଗି ସବୁ ବ୍ୟବସ୍ଥା ଅଛେ? ହଁ, ଏ ଦିଆନପଡ଼ାରେ ସ୍କୁଲ ଅଛେ। ଆଚ୍ଛା। ହେନ୍ତି ହେଲେ ତ ବୁଆ ମୁଇଁ ଆନ୍ଧ୍ରା ନି ଯାଏ। ହଁ ବାବୁ। ନି ଯାଏ ନା ବୋଲୁଛେଁ ଇଟା। ହଁ, ନାଇଁ ଯାଅ, ଦେଖ। ହଏ। ନାଇଁ ଯେ ଦେଖ, ତମର ଲାଗି ବି ସୁବିଧା ଅଛେ। ବେଲେ ଶୁନ ତ। ହଁ। ବୁଝଲୁ ରେ କନିଆ? କେଁ ହେଲା ଗୋ? ବେଲେ ଆମର ପିଲା ଛୁଆ ମାନକେ ପଢ଼ବାର ଲାଗି ସରକାର ହୋଟେଲ ଖୋଲି ଦେଇଛନ୍। ହୋଟେଲ କି ହଷ୍ଟେଲ ଗୋ? ହଏ, କେନ୍ଟା ହେଟା? ସେ ଦାଦା କହୁଥିଲେ ଯେ ହଷ୍ଟେଲ ବୋଲି କରି। ପାଠ ପଢ଼ିଥିଲେ ସିନା ଜାନତି। ଧର ସକଲ, ଧର ସକଲ, ଦୁଇ କ୍ଲାସ ପାସ କରିଛେଁ ଗୋ। ଆର୍ କେତେକ ଜାନବୁ ତା? ହେଟା ହୋଟେଲ ବୋଲସି ମୁଇଁ। ତମେ ତ ଦୁଇ କ୍ଲାସ ବି ପଢ଼ିଛ ଗୋ, ମୁଇଁ ତ ଗୋଟେ କ୍ଲାସ ପଢ଼ିଛେଁ। ସ୍କୁଲକେ ଯାଉଥିଲି ଆର୍ ଗୋ, ମାଷ୍ଟର ମାରଲା କେ ପଳେଇ ଆସି ଯେ। ନାଇଁ, ଭଲ୍ କଲୁ। ଏକ ନମ୍ବର, ତୋର ଏମିତି ସବୁ ଯଦି ନି ପଢ଼ଲେ ଆର୍ ବଣିଆ ହେତା। ବେରି ପାଠ ପଢ଼ିଥିଲା ଯେ ଦ୍ରୌପଦୀ ମୁର୍ମୁ କେନ୍ଟା ବୋଲସନ୍ ନୁ? କେନ୍ଟା ଗୋ, ପଢ଼ିଥିଲେ ତ ଜାନତି। ଇଷ୍ଟପତି କି କେଁ ପତି ଗୋଟେ ନି ବୋଲସନ୍ କା? କେଁ ପତି ଗୋ, ଚା ପତି? ଚା ପତି ନୁହଁ। ରାଷ୍ଟ୍ରପତି। ହଁ, ରାଷ୍ଟ୍ରପତି ହେଇଛେ, ରାଷ୍ଟ୍ରପତି। ହଁ, ଟୁକିଲ ଲୋକ୍ ପାଠ ପଢ଼ି ପାରଲେ ରାଷ୍ଟ୍ରପତି ହେସନ୍, ହେଟା ଜାନିଛୁ ତ? ଯେ ଏବେ ଆମେ ପଢ଼ିଗଲେ ହେବା କେ ଗୋ? ଦେଖ, ପାଠ ଗୋଟେ ଏନ୍ତି ଜିନିଷ ତ ବୁଢ଼ା ବୁଢ଼ୀ ସବୁ ପଢ଼ବାର କଥା ହେ। ହେଥିର୍ ଲାଗି ପୁରାଣ ପାଠ ଥି ବି ଅଛେ, ବିଦ୍ୟା ଅଟଇ ମହାଧନ, ବୁଢ଼ା ବୁଢ଼ୀ ବି ସମସ୍ତେ କର ଉପାର୍ଜନ ବୋଲୁଛେ, ବିଦ୍ୟାକେ ପଛେ ନି କର ବୋଲୁଛେ। ଯେ ଶୁନ ତ, ଇ ସରକାର ବ୍ୟବସ୍ଥା କରିଛନ୍ କେନୁ ଗା? ହଁ। ପିଲା ଛୁଆ ମାନେ ହଷ୍ଟେଲରେ ରହବାର। ତ ଆମେ ଏତ୍କି ସୁନ୍ଦର ସୁନ୍ଦର ପିଲା ଛୁଆକେ ଆନ୍ଧ୍ରାକେ କେନ୍ ନେଇଯିମୁ ଆର୍ ମୁରୁଖ କେ ବନାମୁ? ହେ କଥା ତ ମୁଇଁ ବି ଚିନ୍ତା କରୁଛି। ଆରାମ ସେ ହଷ୍ଟେଲ ନେ ପାଠ ପଢ଼ବେ, ଆମର ଗାତି ଖାଇବେ, ଆମର ଗାତି ହଗୁଥିବେ, ଆମର ଗାତି ଖାଇବେ, ଆମର ଗାତି ହଗୁଥିବେ, କେଡ଼େ ଖୁସିର କଥା। ଆର୍ ତୁଇ ମୁଇଁ ଆନ୍ଧ୍ରା ଯେ ପୁରା ପଇସା କମଉଥିମୁ, ଝୋଲାତି ଭରୁଥିମୁ, ପଇସା କମଉଥିମୁ, ଝୋଲାତି ଭରୁଥିମୁ, ଟରକ ଟରକ ପଇସା ହେଇଯିବ। ହଁ। ଯେନ୍ମାନେ ଆନ୍ଧ୍ରା ପଲଉଛନ୍, ସେମାନେ ତ ବୁଝି ନାଇଁ ପାରବାର୍। ଦେଖୁନ୍, ତାକର୍ ଲାଗି ସରକାର ଆମର୍